ନମସ୍ତେ, ଜୟ ମା ଦନ୍ତେଶ୍ୱରୀ। ଆପଣମାନେ କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେଁ, ଆପଣମାନେ ବି ଭଲ୍ ଥିବେ। ମୋର୍ ନୂଆଖି ଲାଗି ସବୁ କାମ୍ କବାର୍ ସରିଗଲାନା, ଧୁଆ ପୁଛା ସବୁ। ଆଜି ଥିଲା କେତେଟା ଡବା, ବଡ଼୍ ବଡ଼୍ ଡବା, ଚଉଲ୍ ଡବା, ଅଟା ଡବା, କାଁ କାଁ ଡବା ମନ୍ ଥିଲା, ଆଜି ସବୁକେ ଧୁଇଦେଲି, ସରିଗଲା ଧୁଇବାଟା। ଆର୍ ଯେନ୍ଟା ଗୁଟେ ଖଣେ ଅଛେ, ସେଟା ମୁଇଁ ନେଇ ଧୁଏନା, ଆର୍ ନେଇ ଏକା ଧୁଏନା। ଟେବୁଲ୍ ଚଉକି ମାନେ ବି ଯେତ୍କି ଧୁଇବାର୍ କଥା ଧୁଇଦେଲି, ଗୁଟେ ଖଣେ ରହିଗଲା, ନେଇ ଧୁଏନା ହେଟା। ହେଟା ଫାପରି ଫୁପରା ଦେବି, ତାର୍ ପଛେ କପଡ଼ା ନେ ପୁଛି ପୁଛା ଦେବି ତ ହେଇଯିବା ନା। ଆର୍ ସେ ଟେବୁଲ୍ ଚଉକିକେ ନେଇ ଧୁଏନା, ଯେତ୍କି ଧୁଇଲି ଧୁଇଲି, ହାତ୍ ବି ପୁରା ସରି ସୁରା ଗଲା ଫାଲେ। ଆର୍ କେଁ କର୍ମୁ ତା, ଜିନିଷ୍ ରଖିଛୁଁ ଯେତେବେଲେ ତ ଧୁଏବାର୍ ପଡ଼୍ସି ନା। ଫେର୍ କଦରେସି, ଫେର୍ ଆର୍ ଧୁଇସି ଆନ୍ସି ଆର୍ କେନ୍ତା ଯେ ମୁଇଁ। ମକେ ତ ଭଲ୍ ନି ଲାଗେ ନା ନିହେଲେ, ନେଇ ଧୁଏ, ନେଇ ଧୁଏ ବଲସି, ଫେର୍ ଆନିକରି ଧୁଏସି ମୁଇଁ। ଆର୍ ତାର୍ ପରେ ଘର୍ ବି ଧୁଆ ପୋଛା ତ ନେଇ କରବାର୍ ତା, ବାକି ଝରା ଫପରା ସରିଗଲାନା ମୋର୍। ଆରୁ ଶୁକ୍ରବାର୍ ଦିନ ଘର୍ ଘୁରା ଧୁଏମୁ, ଏବନୁ ଧୁଏଲେ ତାର୍ ମାଡ଼ି ମୁଡ଼ା ଦେମୁ ଯେ ଲାଟ୍ ହେଇଯିବା ନା। ତାର୍ ଲାଗି ଶୁକ୍ରବାର୍ ଦିନେ ଘର୍ ଘୁରା ଧୁଏମୁ। ତାର୍ ପରେ ଆପଣମାନେ କପଡ଼ା ଲତା ଘିନିଥିବେ ନା ନୂଆଖି ଲାଗି, ହେଲେ ଆମେ ନେଇ ଘିନବାର୍ ତା। ଆମର୍ ତ ସବୁ ନୂଆ କପଡ଼ା ଲତା ମାନେ ଅଛେ, କେନ୍ତା କରମୁ ଯେ, ଘିନଲେ ତ ଆପଣମାନକେ ଦେଖାବି ଏକା ଘିନ୍ନୁ ବଲିକରି, ଆର୍ ନେଇ ଘିନଲେ ନେଇ ଦେଖେନା ଆପଣମାନକେ। ବେଲେ ନୂଆଟା ମାନେ ବି ଅଛେ, ନୂଆଟା ମାନେ ତ ଅଛେ, ଯେତ୍କି ଆମକେ ଦରକାର୍ କଲେ ସେତ୍କି ଘିନ୍ମୁ ବଏଲେ ତ ନେଇ ଘିନୁ, ଆରୁ ନେଇ ଘିନୁ ନୂଆଖି ଲାଗି ବଲିକରି କହେମୁ ବେଲେ ଘିନ୍ମୁ। ତ ଏବେ ପତେ ଡିସାଇଡ଼୍ ନେଇ କରବାର୍ ତା, ଘିନ୍ମୁ କି ନେଇ ଘିନ୍ମୁ ଯେ, ନୂଆଖି ବି ତା 2 ଦିନ୍ ଅଛେ ତା। ତ ଘିନବାର୍ ଅଛେ ବେଲେ ତ କାଲ୍କେ ପରଦିନ୍କେ ଘିନ୍ମୁ ନା, ଆରୁ ଘିନବାର୍ ନେଇ ବେଲେ ନେଇ ଘିନୁ ନା। ଆମର୍ ବାବୁମାନେ ନିକେ ନୂଆଖିନେ ଘିନଲେ କି ନେଇ ଘିନଲେ ବି ସେମାନଙ୍କର୍ ହେତ୍କି ଶ୍ରଦ୍ଧା ନେଇ। ବାକି ଘିନିଦେଲେ ପିନ୍ଧସତ୍, ବାକି ନେଇ ଘିନିଦେଲେ ନେଇ ଘିନୁ ନା ବେଲେ ହଁ କରିଦେସତ୍। ନୂଆଟା ତ ଅଛେ, କେତେ ଘିନ୍ମୁ ବେଲେ ନେଇ, ବାଧ୍ୟ ନି କରତ୍ ଆମକେ ଘିନବାର୍ ଲାଗି କପଡ଼ା ଲତା। ଆରୁ ଗୁଟେ ସଙ୍ଗେ ନିକେ ସେମାନଙ୍କର୍ ଲାଗି ଘିନଲେ ତିନ୍ ଖନ୍ ଚାର୍ ଖନ୍ କିଣା ହେସି, ତ ସେଥିର୍ ଲାଗି ତିହାର୍କେ ତିହାର୍ ଆମକେ ଘିନି ଦିଅ କପଡ଼ା ବଲିକରି ବି ନେଇ କହତ୍। ଯେତେବେଲେ ସେମାନକେ ଦରକାର୍ ପଡ଼ବା, ଘିନି ଦିଅ କପଡ଼ା ଲତା ବଲିକରି କହେସତ୍ କି ପଇସା ଦିଅ, ଅନଲାଇନ୍ ନେ ଅର୍ଡ଼ର କରମୁ ବି ବଲସତ୍। ସେଥିର୍ ଲାଗି ଆମକେ ଟିକେ ଉତ୍ସାହ ହେଇଯାଏସୁଁ ଆମେ, ତାକର୍ ଲାଗି କପଡ଼ା ଲତା ଲାଗି ଆମକେ ଟେନସନ୍ ନେବାର୍ ନାଇଁ ପଡ଼େ। ନିଜେ ଏବେ ତ ବଡ଼ ବଡ଼ ହେଇଗଲେ ନା, ନିଜେ ବାଛି କରି ସେମାନେ ବ୍ୟବହାର୍ କରୁସତ୍, ଆମକେ ବି ବାଛବାର୍ ନାଇଁ ପଡ଼ବା। ଆରୁ ଏବର୍ ପିଲା ଛୁଆମାନେ ତ ନିଜର୍ ପସନ୍ଦର ପିନ୍ଧୁଛତ୍, ମା ବାପାର୍ ପସନ୍ଦର ପିନ୍ଧବାର୍ ବି ନେଇ। ତାର୍ ଲାଗି ପିଲାମାନଙ୍କର୍ ଲାଗି ଆମର୍ କପଡ଼ା ଲତା ଘିନବାର୍ ଟେନସନ୍ ନେଇ ନା। ସେମାନେ ଇଚ୍ଛା କଲେ ତ ଘିନିଦେମୁ, ଆର୍ ହଁ ଅଛେ ନା ନୂଆଟା, ନେଇ ଘିନ ବେଲେ ନେଇ ଘିନିଦମୁ, ହେନ୍ତା ହି ଆମର୍। ତ ମୋର୍ ବି କପଡ଼ା ଲତା ଅଛେ, ମୁଇଁ ତ ନେଇ ଘିନିଦେଲେ ବି ଚଲବା। ଫେର୍ ବି ଯଦି ଘିନମୁ ବେଲେ କଟନ୍ କପଡ଼ା, ଡେଲି ୟୁଜ୍ ଲାଗି କଟନ୍ ଶାଢ଼ୀ ସୁଢ଼ା ଘିନଲେ ଘିନମୁ। ଆରୁ ଫେନ୍ସି ଶାଢ଼ୀ ମାନେ ତ ଅଛେ, ଫେର୍ ବ୍ଲାଉଜ୍ କନା ମାନେ ନେଇ କାଟବାର୍ଟା ଦୁଇ ତିନ୍ ଖନ୍ ଅଛେ ଯେ ହେନ୍ତା ରଖିଦିଛେଁ। ଯେନ୍ ଦିନ ଦରକାର୍ କରବା ସେଦିନ୍କେ କଟା ଛଟା କରି କରି ଟେଲର୍କେ ଦେଇକରି ସିଲା ସିଲି କରମୁ ବଏଲି ଆର୍ ହେନ୍ତା ଯତନ୍ କରି ରଖିଦିଛେଁ ମୁଇଁ। ଆର୍ ମୁଇଁ ବି ତ ହେନ୍ତି ସବୁବେଲେ ଫେନ୍ସି ଶାଢ଼ୀ ନେଇ ପିନ୍ଧେ, ମୁଇଁ କପଡ଼ା ଶାଢ଼ୀ ଏକା ଡେଲି ୟୁଜ୍ ଲାଗି ପିନ୍ଧସି। ଏନେ ତେନେ ଗଲେ ଫେନ୍ସି ଶାଢ଼ୀ ସୁଢ଼ା ପିନ୍ଧସି ଗୁଟେ ଖଣେ। ଆର୍ ମୁଇଁ ଅଧା ଲୋକକେ ଦେଖିଛେଁ ଯେ ନୂଆ ଖାଏମୁ, ନୂଆ କପଡ଼ା ଘିନବାଟା ଜରୁରୀ ଏ ବଲିକରି କହେସନ୍। ହେଲେ ଆମର୍ ଘରର୍ ଲୋକମାନେ କେନ୍ ଖୁନି ନୂଆ କପଡ଼ା ଜରୁରୀ ଏ, ନୂଆ ଖାଏମୁ, ନୂଆ କପଡ଼ା ଘିନ ବଲିକରି ନେଇ କହତ୍। ମୋର୍ ଶାଶୁ ଶଶୁର୍ ବି ହେନ୍ତା ନେଇ କହତ୍ କି ମୋର୍ ପିଲା ଛୁଆମାନେ ବି ହେନ୍ତା ନେଇ କହତ୍, ପିଲାମାନେ ବି ନେଇ କହତ୍ ମୋର୍, କି ମୁଇଁ ବି ହେନ୍ତା ନୂଆ ଖାଏମୁ ଜରୁରୀ ହେ, ଘିନି ଦିଅ ବଲିକରି ଇମାନକେ ମୁଇଁ ନେଇ କହେଁ। ମୋର୍ ଲଗେ ନୂଆଟା ଥିବା ବେଲେ ମୁଇଁ ନୂଆଟା ପିନ୍ଧିକରି ଏକା ବାହାରବି ନୂଆଖି ଦିନ, ହେଲେ ନୂଆଟା ଘିନି ଦିଅ ବଲିକରି ବାଧ୍ୟ ନି କରେ, କି ଆମର୍ ବାବୁମାନେ ବି ବାଧ୍ୟ ନି କରତ୍, କି ମୋର୍ ଶାଶୁ ଶଶୁର୍ ବି ବାଧ୍ୟ ନି କରତ୍ କପଡ଼ା ଲତା ଘିନବାର୍ ଲାଗି। ବାକି ଆମେ ଏକା ଏନ୍ତା ଭାବସୁଁ ଆରୁ, ଦୁଇ ଜଣ ଭାବସୁଁ ଆରୁ, ନେଇ ନୂଆ ଚେହେରା ଖିଆବାଟା ଇ ବର୍ଷ ଖେଇଥଉଁ, ନୂଆ କପଡ଼ା ଖଣ୍ଡେ ପିନ୍ଧିକରି ନୂଆ ଚେହେରା, ଆର ବର୍ଷ କେନ୍ତା ହେମୁ କେନ୍ତା ନେଇ, ଏନ୍ତା ଭାବସୁଁ ଆରୁ ନୂଆ କପଡ଼ା କୁପଡ଼ି ଆମେ ଘିନସୁଁ। ନିହେଲେ ଆମକେ ଏନ୍ତା ନୂଆ କପଡ଼ା ଘିନବାର୍ ଟେନସନ୍ ନେଇ ନା। ବାକି ଆମର୍ ଘରେ ତ ହେନ୍ତା କିଏ ବି ପିଲାମାନେ ବି କି ମୁଇଁ ବି ଏନ୍ତା କପଡ଼ା ଲତା ଲାଗି ଜରୁରୀ ନି ଭାବେ। ଯେନ୍ଟା ନୂଆଟା ଥିବା ତ ନୂଆଟା ତ ପିନ୍ଧମୁ ନା ଯେନ୍ତା କଲେ ବି। ବାକି ଘିନଲେ ସେ ନୂଆଟା ହେବା ନା କେଁ? ଘରେ ବି ତ ନୂଆଟା ରଖିଛୁଁ, ନୂଆଟା ଆନ ବହରୁଁ ଆର୍ ପିନ୍ଧୁଁ ଆର୍ ନୂଆ ଖାଏମୁ ବଲିକରି କହେସୁଁ ଆମେ ସବୁ। ହେଲେ ଜରୁରୀ ଏ ନୂଆ କପଡ଼ା ଘିନବାଟା ବଲିକରି ନେଇ କହୁଁ ଆର୍ ନେଇ ଘିନୁ ଜରୁରୀ ଏ ବଲିକରି। ବାକି ଆମର୍ ଇଚ୍ଛା ଲାଗଲେ ଆମେ ଘିନସୁଁ ନୂଆ କପଡ଼ା, ଆର୍ ମାମୁଁ ନନାକେ ଘିନି ଦେସୁଁ ଆମେ କପଡ଼ା କୁପଡ଼ି ନୂଆଖି ଦିନ। ବାକି ତିହାର୍ ତ ଛାଡ଼, ନୂଆଖିଆ ତିହାର୍ ନେ ଘିନି ଘୁନା ଆନି ଦେସତ୍। ଆରୁ ତ ଏନ୍ତା ସବୁ ବର୍ଷ ତ ଏନ୍ତା କରସୁଁ ନା, ଇ ବର୍ଷ ବି ଘିନି ଦେବେ, ଇ ବର୍ଷ ବି ଘିନି ଦେବେ, ନେଇ ସିନା ଘିନବାର୍ ତା, ଏବେ ପତେ ଡିସାଇଡ୍ ନେଇ କରବାର୍ ତା, ତ ଅଛେ ତା ଦିନ, 2 ଦିନ, ତ କାଲକେ ପରଦିନକେ ଘିନମୁ ନା, ତ ଘିନଲେ ଆପଣମାନକେ ବି ଦେଖାବି, କେଁ କେଁଟା ଘିନନୁ, କେଁ କେଁଟା ନେଇ ଘିନି। ଆଜି ମୁଇଁ ରାନ୍ଧବି କାଁଖେର୍ ଆର୍ ମହିକେ ଖଟା ବନାବି। ଇଟା ମୁଇଁ କାଁଖେର୍ କାଟୁଛେଁ। ଫାର୍ଷ୍ଟ ନେ କାଟି କୁଟା ଦେସି, ଦୁଇ ଦୁଇ ଠୁସା କରି କରି ତାକେ ଚାଁଛି ଦେବି ଭଲ୍ କରି। ଫେର୍ ତଲେ ନେ ନି ପକେନା ବଏଲି ଆର୍ ବାଲ୍ଟି ଗୁଟେ ଦିଛେଁ ଛୁଲକା ପଡ଼ବା ବଏଲି, ଆରୁ ବାଲ୍ଟି ନେ ଇଟା ମୁଇଁ ଛୁଲକା ପକଉଛେଁ। ତାର୍ ପରେ ଇ ଚାଁଛବାଟା ନିକେଁ ଏନ୍ତା ଗୁଟେ ଥର ଆମେ ଅନଲାଇନ୍ ନେ ସେ ଜୁସ୍ ବନାବା ମସିନ୍ ଗୁଟେ ଅନଲାଇନ୍ କରିଥିନୁ ଯେ ସେଥିନେ ଆସିଥିଲା ଚାଁଛବାଟା। ତ ଇ ଚାଁଛବାଟା ବଢ଼ିଆଁ ମସ୍ତ ଚାଁଛି ହେସି। କୁମ୍ଢ଼ା, ଜହ୍ନି, ଏନ୍ତା କାଁଖେର୍ ଆର୍ କାଁ କାଁଟା ଏନ୍ତା ଲମ୍ବା ଲମ୍ବା ଜିନିଷ୍କେ ଭଲ୍ସେ ଚାଁଛି ହେସି। ଆର୍ ଯେନ୍ ଛୋଟିଆ ଚାଁଛବାଟା, ଆଲୁ ଚାଁଛବାଟା, ସେଥି ଟିକେ ଏତ୍କି ବଢ଼ିଆଁ ନି ହୁଏ। ଇଥିନେ ପୁରା ଫଟାଫଟ୍ ହେଇଯାଏସି ନା ଚାଁଛବାଟା। ତ ମୁଇଁ ଚାଁଛୁଛେଁ ଫଟାଫଟ୍ ଇଟା। ତାର୍ ପରେ ଚାଁଛି ଚୁଁଛା ସାରଲେ କାଟ୍ବି, ଦୁଇ ଦୁଇ ଠୁସା କରିଦେବି, ଆର୍ ସେ କାଁଖେରର୍ ପୁଟା ମନକେ ସବକେ କାଢ଼ିଦେବି, ଆର୍ ତାର୍ ପଛେ କଲି କଲି କରି କାଟ୍ବି। ତ ଇ ଚାଁଛବାଟା ନିକେଁ ବଢ଼ିଆଁ ଚାଁଛି ହଉଛେ। ତ ମୁଇଁ ଇଟା ଚାଁଛି ଚୁଁଛା ଦେସି ଆର୍ ତାର୍ ପରେ କାଟ୍ବି। କାଁଖେର୍ ନା ଏନ୍ତା ଦେଖବାକେ ନିକେଁ ପାଚଲା ଭଲିଆ ଦିଶୁଛେ, ବାକି ଭିତରେ ନେ କଞ୍ଚା ଅଛେ। ତ ମୁଇଁ ଭାବଲି ରାନ୍ଧବି କି ନେଇ, ରାନ୍ଧବି କି ନେଇ ବଲୁଥିଲି। ତାର୍ ପରେ ନେଇ ନା, ମୁଇଁ ତ କାଲି ମହି ବିଲି କରି ରଖିଛେଁ, ତ ନେଇ ନା, ଯେନ୍ତା ହଉ, କଞ୍ଚା ଥାଉ କି ପାଚୁ, ମୁଇଁ ରାନ୍ଧବି ଏକା ବଏଲି। ଇଟା ମୁଇଁ କଟା ଛଟା କରୁଛେଁ ରାନ୍ଧବା ଲାଗି, କାଟି କୁଟା ଦେସି। ମୁଇଁ ଇଟା କାଁଖେର୍ କୁଖରା କାଟ୍ଲି ଆର୍ ଆନ୍ଲି ନା। ମୁଇଁ କାଁଖେର୍ ସିଝାବା ଲାଗି ପ୍ୟାନ୍ ପୁନା ତପେଇ ଦେଇଥିଲି। ପ୍ୟାନ୍ ପୁନା ଟିକେ ଡବକଲା କେ, ଇଟା ଟିକେ ଡବକଲା ଭଲିଆ ହେଲା କେ ଯିକରି କାଁଖେର୍କେ ପକେଇଛେଁ। ହଲ୍ଦି ଟିକେ ଆର୍ ନୁନ୍ ଟିକେ ଦେଇଥିଲି ନା ପ୍ୟାନ୍ ନେ। ପ୍ୟାନ୍ ଟିକେ ବେଶୀ ହେଇଗଲା ଯେ ନିକେ ଏବେ କରେଇ ଗୁଟେ ଠାନେ ଅଧା କାଢ଼ି ଦେବି। ଫେର୍ କେନ୍ଟା ଯେ କରେଲ୍ ଟିକେ ବାଗି ଅଛେ, କରେଲ୍କେ ସିଝେଇ ଦେବି, ପ୍ୟାନ୍ ନେ କାଢ଼ି ଦେସି। ଆରୁ ବେଶୀ ପ୍ୟାନ୍ ହେଇଗଲା ଏଟା କାଁଖେର୍ର, ଖୁବ୍ ଟାଇମ୍ ଲାଗ୍ବା ପ୍ୟାନ୍ ଅଣ୍ଟବାକେ ବେଲେ। ଏଟା ପ୍ୟାନ୍ ଟିକେ କାଢ଼ି ଦଉଛେଁ, ଗୁଟେ ଗିଲାସ୍ ପୁରା ପ୍ୟାନ୍ କାଢ଼ିଲେ ହେଇଯିବା ନା। ତ କାଢ଼ୁଛେଁ ପ୍ୟାନ୍ କାଁଖେର୍ର। ବେଶୀ ହେଇଗଲା, ଦେଉ ଦେଉ ବେଶୀ ଦେଇଦେଲି। ମୋର୍ କାଁଖେର୍ ସିଝଲା କେ ଇଟା ରାନ୍ଧୁଛେଁ ନା ମୁଇଁ। ଫାର୍ଷ୍ଟ ନେ ତେଲ୍ ଦେଲି, ତାର୍ ପଛେ ତେଲ୍ ତପଲା କେ ନିକେଁ ପଞ୍ଚ ଫୁଟଣା ଦେଲି, ତାର୍ ପଛେ ଶୁଖା ମରିଚ୍ ଦେଲି, ତାର୍ ପରେ ଏବେ ମେସିଙ୍ଗା ପତର୍ ଦଉଛେଁ, ତାର୍ ପରେ ଏବେ ପିଆଜ୍ ଦେଇଦେଲି। ଆରୁ ପିଆଜ୍ ଟିକେ ଲାଲ୍ ହେବା ପତେ ଭାଜି ଦେବି। ପିଆଜ୍କେ ଲାଲ୍ ହେବା ପତେ ଭାଜି ଦେବି। ଡାବି ଡାବି କରି ଭାଜିବି ଯେ ପିଆଜ୍ ବି ଭଲ୍ ସିଝସି। ପ୍ଲେଟ୍ ଗୁଟେ ଫେର୍ ଡାବି ଦେଲି ପିଆଜ୍କେ। ମୋର୍ ଫୁଟନା ଡବା ଡୁବି ରଖିଦେସି। ମୋର୍ ପିଆଜ୍ ଭାଜି ହେଇ ସାରଲା କେ ମୁଇଁ ଦଉଛେଁ ଏବେ ମସଲା। ମସଲାକେ ବି ଭଲ୍ସେ ଟିକେ ଭାଜି ଦେବି। ଡାବି ଡାବି କରି ମସଲାକେ ଭାଜି ଦେବି ଭଲ୍ କରି ଲାଲ୍ କରି। ଆର୍ ତାର୍ ପରେ ସେ ସାଇଡ୍ ନେ କରେଲ୍ ଭାଜିବି। କରେଲ୍ ବି ସିଝେଇଥିଲି, ସିଝଲାକେ ଗାଲି ଗୁଲା ଦେଲି ନା, ପ୍ୟାନ୍ ପୁନା ନିଥରି ଦେଲି ନା, ଆର୍ କରେଲ୍କେ ଭଲ୍ସେ ଧୋଇ ଦେଲି। ତାର୍ ପରେ କରେଇ ତପଲାକେ ତେଲ୍ ଦଉଛେଁ କରେଲ୍ ଭାଜବା ଲାଗି। ମୋର୍ ମସଲା ବି ଭାଜି ଭୁଜା ହେଇଗଲା ନା, ଏବେ କାଁଖେର୍କେ ରୁକି ଦେଲି। କାଁଖେର୍ ଯେନ୍ ସିଝେଇ କରି ରଖିଥିଲି ଯେ ହଲ୍ଦି ଗୁଣ୍ଡ ଆର୍ ନୁନ୍ ଟିକେ ଦେଇଥିଲି, ତ ଏବେ ନିକେ ବେଶୀ ନୁନ୍ ଦେବାର୍ ନି ପଡ଼େ ନା, କାଁଖେର୍ ନେ ତ ନୁନ୍ ଲାଗିଛେ ନା ଯେ ଟିକେ ପରା ନୁନ୍ ଦେବାର୍ ପଡ଼ବା ନା, ଲାଗ୍ବା ଏଡ଼ିଖନ୍ ସେ ଖଟା ନେ, ହେଡ଼ିକି ଖନ୍ ନୁନ୍ ଦେବି। ତାର୍ ପରେ ସାଇଡ୍କେ ବି ନି ମସଲା ଭାଜୁଛେଁ କରେଲ୍ ଭାଜବା ଲାଗି। କରେଲ୍ ଝପାବି ମସଲା ହେଇଗଲେ, ତାର୍ ପରେ ଇନେ ନୁନ୍ ଟିକେ ଦେଇଦେସି, ସେ ଖଟା ନେ ଲାଗ୍ବା ଏଡ଼ିଖନ୍ ନୁନ୍ ଦଉଛେଁ ମୁଇଁ। ଆଗେ ତ ଟିକେ ବାଗି ଦେଇଥିଲି ନା, ଏବେ ଆର୍ ଟିକେ ବାଗି ଦେଲାକେ ହେଇଗଲା ନା। ତାର୍ ପରେ ଇଟା ମସଲା ମୁସଲି ଲାଗ୍ବା ବୋଲିକରି ଟିକେ ଭାଜି ଭୁଜା ଦଉଛେଁ। ଆଉ ପ୍ୟାନ୍ ଟିକେ ବି ଦେଇଦେଲି। ସିଝଲାଟା ତ ନା କାଁଖେର୍, ଆର୍ ତାର୍ ପରେ ମସଲା ବି ଭଲ୍ସେ ଭାଜି ହେଲା ନା। ତାର୍ ପରେ ଏବେ ଦେଇଦେଲି ଗୁଟେ ଗିଲାସ୍ ମହି। କାଲିର୍ ବିଲାଟା ଖଟା ଲାଗ୍ବା ବୋଇଲେ ଆର୍ ବେଶୀ ନେଇ ଦିର୍, ଗୁଟେ ଗିଲାସ୍। ରେଡି ହେଇଗଲା ମୋର୍ କାଁଖେର୍ ଖଟା। ଆର୍ ତାର୍ ସଙ୍ଗେ ସଙ୍ଗେ କରେଲ୍ ଭଜା, ଆର୍ ତାର୍ ପରେ କୁନ୍ଦ୍ରୁ ଆର୍ କରଲା ଭଜା ବି ବନେଇଛେଁ। ଏଟା କୁନ୍ଦ୍ରୁ ଆର୍ କରଲା ଭଜା ହେ। ଆର୍ ମୋର୍ ଆଜିର୍ ନିକେ କାଁଖେର୍ ଖଟା ମସ୍ତ ଲାଗୁଥିଲା, ଭଲ୍ ଲାଗୁଥିଲା। ବେଶୀ ଖଟା ବି ନି ଲାଗୁଥିର୍, ଆରୁ ବେଶୀ ନୁନିଆ ବି ନି ଲାଗୁଥିର୍, ଭଲ୍ ପୁରା ନୁନ୍ ବି ଭଲ୍ସେ ଲାଗିଥିଲା। ଖାଏନୁ ଯେ ବି ଖୁବ୍ ବଢ଼ିଆଁ ଲାଗ୍ଲା। ମାମୁଁ ତ ଆଜିର୍ ଶାଗ୍ ଭଲ୍ ଲାଗୁଛେ ବଏଲେ ଆର୍ ସବୁ ଶାଗ୍ ଖେଇଦେଲେ, ନିଲେ ସେମାନେ ମଇ ଝୋଲ୍ ନେଇ ଖା। ମୋର୍ କାଁଖେର୍ ଖଟା କେତେ ମସ୍ତ ହେଇଛେ ଆର୍ ଭଲ୍ ବି ଲାଗୁଥିଲା। କାଁଖେର୍ ଏନ୍ତା ମହିକେ ଖଟା କଲେ ନିକେ ମେସିଙ୍ଗା ପତର୍ ଆର୍ ପଞ୍ଚଫୁଟଣା ଦେଲେ ଏକା ମହି ଝୋଲ୍ ଶାଗ୍ ଖୁବ୍ ସୁଆଦ୍ ଲାଗ୍ସି। ଆର୍ ଏନ୍ତି ସାଧା ଏନ୍ତା କିଛି ଫୁଟନା ଫୁଟନି ନେଇ ଦେଇକରି ମେସିଙ୍ଗା ପତର୍ ପୁତରା ନେଇ ଦେଲେ ହେତ୍କି ଖାସ୍ ନାଇଁ ଲାଗେ। ମେସିଙ୍ଗା ପତର୍ ଆର୍ ଫୁଟନା ନେ ଏକା ଖଟା ଶାଗ୍ର ଟେଷ୍ଟ ଆଏସି। ତ ଭଲ୍ ଲାଗଲା ଆଜିର୍ ଆମର୍ ଶାଗ୍ ସବଜି ମାନେ। ମୁଇଁ ରାନ୍ଧି ରୁନ୍ଧା ସାର୍ଲି, ଛନେ ଗଲା କିନିକେ ଭାତ୍ ଭୁତା ଦିଦେଲି ମୋର୍ ଶାଶୁ ଶଶୁର୍କେ। ଆରୁ ମୁଇଁ ଗ୍ରାଇଣ୍ଡର୍ ଟିକେ ମାଜସି ବେଲି ଏଇଟା ସାବୁନ୍ ଧର୍ଲି ଆରୁ ଜୋରେ ତାର୍ ରେତୁଛେଁ ଦୁଇ ହାତର୍ ମା। ମଇଲା ହେଇଯାଇଥିଲା, ସେ ମସଲା ବାଟି ବାଟି ତ ଉଫରି ଥିଲା ନା ପେନ୍ ପୁନା ଟିକେ ଆଦେ, ତ ଦାଗ୍ ରହିଯାଏସି ହେସନେ ଥିଲେ ବଇଲି, ଆର୍ ଇଟା ମାଜି ମୁଜା ଦଉଛେଁ। ମୁଇଁ ଗ୍ରାଇଣ୍ଡର୍କେ ଏନ୍ତା ମଝି ମଝିରେ ମାଜୁଥିସି ନା, ବେଲେ ହଲ୍ଦି ପେନ୍ ପୁନା ଉଫରି ଉଫରି କିଚକିଚା ଦିଖ୍ସି, ତ ତାର୍ ଲାଗି ଖୁବ୍ କିଚକିଚା ହେବା ପତେ ମୁଇଁ ନି ଜଗେ ନା, ଅଳ୍ପ ଅଳ୍ପ କିଚକିଚା ହେଲେ ମାଜି ମୁଜା ଦଉଥିସି। ମୁଇଁ ନା ଗ୍ରାଇଣ୍ଡର୍କେ ଥର୍ ଗୁଟେ ନିକେ ଫାଷ୍ଟ କରି ଏନ୍ତା ଧୁଆ ପୁଛା କଲି ଯେ ବନେ କରି ଗିଲାସ୍ ନେ ପ୍ୟାନ୍ ଦିଦି କରି ବାହାର୍କେ ନେଲି ଚୁଆଁ ଲଗ୍କେ, ଆରୁ ପ୍ୟାନ୍ ଦିଦି କରି, ପ୍ୟାନ୍ ଦିଦି କରି ମାଜ୍ଲି ଆର୍ ଧୁଇଲି ଯେ ନିକେ ମୋର୍ ଗ୍ରାଇଣ୍ଡର୍ ଖରାପ୍ ହେଇଗଲା, ଭିତରେ ନେ କୋଏଲ୍ ମାନେ ପୁଡ଼ିଗଲା, ତ ନେଇ ଚାଲ୍ଲା। ସେ ଦିନନୁ ନିକେ ଆମର୍ ବାବୁ ମକେ ଚିଡ଼ାସି, ଏନ୍ତା ଗ୍ରାଇଣ୍ଡର୍ ଯଦି ମୁଇଁ ଧୁଆ ଧୁଇ କରିଥିବି ବେଲେ, "ଦେଖ୍, ତୋର୍ ଗ୍ରାଇଣ୍ଡର୍ ନେଇ ଚାଲେ, ଆଗ୍ଲି ଟେଷ୍ଟ କରତା, ଚଲେଇ ଦେଖତା" ବଲସି ଆର୍ କହେସି। ତ ମୁଇଁ ଏବେ ନିକେ ସେ ହେନ୍ତା କରି ଗିଲାସ୍ ନେ ପ୍ୟାନ୍ ଦିଦି କରି ନେଇ ଧୁଇବାର୍ ନା ଗ୍ରାଇଣ୍ଡର୍କେ, ଖାଲି ବେହେନ୍ ନେ କରସି ଆର୍ ପୁଛା ପୁଛି କରିଦେସି। ଆଗର୍ ଭଲିଆ ପ୍ୟାନ୍ ଦିଦି କରି ନେଇ ଧୁଇବାର୍। ଗୁଟେ ଥର ତ ମୁଇଁ ଏନ୍ତା ପ୍ୟାନ୍ ଦିଦି କରି ଧୁଇଲି ଯେ ଖରାପ୍ ହେଇଗଲା, ଆର୍ ଏଇଥରେ ପ୍ୟାନ୍ ଦିଦି କରି ନେଇ ଧୁଏ ନା ବଲସି ଆର୍ ଏନ୍ତା ପୁଛି ପୁଛା ଦେସି, କପଡ଼ା କରସି। ଆରୁ ତାର୍ ପରେ ମଝିନେ ଟିକେ ସେ ଯେନ୍ ଗିନା ଭରସୁଁ ଯେ ସେ ପାଖେ ଟିକେ ଏକା ପ୍ୟାନ୍ ପୁନା ଦି କରି ଧୁଇ ଦେସି ଆର୍ ନିଥରେ ଦେସି। ଆର୍ ନିଲେ ବାହାର୍ ସାଇଡ୍ ମାନକେ ପ୍ୟାନ୍ ଦିଦି କରି ନେଇ ଧୁଏ, ସାଇଡ୍ ସାଇଡ୍ ନେ ଯେନ୍ ଫୁଙ୍ଗଲ୍ ମାନେ ଅଛେ ସେ ଭିତରେ ପ୍ୟାନ୍ ପଶିଯିବା ବଲସି ଆରୁ ନେଇ ଦିଏଁ ପ୍ୟାନ୍ ପୁନା। ଏବେ ପ୍ୟାନ୍ ଦିଦି କରି ନେଇ ଧୁଏ ନା, କପଡ଼ା ନେ ଏକା ପୁଛି ପୁଛା ଦେସି। ଖାଲି ଯେନ୍ ଏବେ ଦଉଛେଁ ପ୍ୟାନ୍, ଏନ୍ତା କରି ଏକା ଭିତରେ ଟିକେ ପ୍ୟାନ୍ ଦି କରି ଧୁଇ ଦେସି। ଭିତରେ ବେଲେ ଆଙ୍ଗ୍ଠି ନି ପଶେ ନା କିନି, ଛୁଟିଆଟା ହେଇଯେ। ତ ରେଡି ହେଇଗଲା ଆମର୍ ଗ୍ରାଇଣ୍ଡର୍ ଧୁଇବାଟା। ଆପଣମାନକେ ଯଦି ଆଜିର୍ ଭିଡ଼ିଓ ମୋରଟା ଭଲ୍ ଲାଗଲେ ଲାଇକ୍ କରବେ ଆର୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ଆପଣମାନକର୍ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ସେୟାର କରିଦେବେ, ନାଇଁ ଭୁଲବେ। କେତେ ସଫା ଦିସ୍ଲା ନା ମୋର୍ ଗ୍ରାଇଣ୍ଡର୍, କେତେ ସୁନ୍ଦର୍ ଦିସ୍ଲା, ନୂଆଟା ପରା ଦିସ୍ଲା। ମୁଇଁ ଏନ୍ତା କରି ଏକା ଗ୍ରାଇଣ୍ଡର୍କେ ଏବେ ସଫା କରସି। ପ୍ୟାନ୍ ପୁନା ଏବେ ଉପରେ ଉପରେ ନେଇ ରୁକେ ନା, ଜାନଲା ଦିନନୁ। ବୁଆ ଗୁଟେ ଥର ତ ଠକେଇ ହେଇଛେଁ ବଲସି ଆରୁ ଇଥରେ ଏନ୍ତା କପଡ଼ା ନେ ଏକା ପୁଛା ପୁଛି କରସି ନା, ପୁରା ଝାକାସ୍ ଦିସ୍ଲା ନା, ଧୋବଟା ହେଇଯେ। ଆମର୍ ଆଗ୍ ବାଟେ ଘର୍ ଘୁରା ନେଇ ନା, ସିଧା ଡୋଲି ମାନେ ହେନା। ଆରୁ ଫୋର୍ ୱେ ରାସ୍ତା ଚାଲିଛେ ଆମର୍ ଆଗ୍ ବାଟେ, ଫୋର୍ ୱେ ରାସ୍ତା ଅଛେ। ସବୁ ଆମେ ନିକେ ବାର୍ ଦୁଆରେ ବସିଥିଲେ ଖାଲି ଗାଡ଼ି ମଟର୍ ଦେଖମୁ ନା ରାସ୍ତା ନେ ଯିବାଟା। ଆରୁ ମାନେ ମନକେ ଆଗ୍ ବାଟର୍ ଘର୍ ଦୁଆର୍ ଥିଲେ ସିନା ଲୋକ୍ ମାନେ ଥିଲେ କଥାବାର୍ତ୍ତା ହେତୁଁ, ହେଲେ ନେଇ ନା। ବସିକରି ଖାଲି ଗାଡ଼ି ମଟର୍ ଗନୁଥିମୁ ନା ଇଥରେ। ଆରୁ ଗଛ୍ ପତର୍ ଦେଖୁଥିମୁ ନା ଆମେ ଆଗ୍ ବାଟେ ବସିକରି। ଆମର୍ ଏକା କେତେ ଗୁରା ଗଛ୍ ରୁପି ଦିସୁଁ, ସବୁ ଦେବଦାରୁ ଗଛ୍, କେଁ କେଁ ଇଟା ସରକାରୀ ଲିମ୍ ଗଛ୍ ବଲିକରି କହେସତ୍, କେଁ ଗଛ୍ ହେ ଯେ। ତାର୍ ପରେ ରହେଲା ଇଟା ଆମର୍ ଗାଁ। ଘର୍ ଦୁଆର୍ ମାନେ ବନେଇ ଆନୁଛତ୍, ବନାବା ଲୁକ୍ ମାନେ, ପଏସା ଥିଲା ଲୁକ୍ ମାନେ। ଆରୁ ଯା ଯାକେ ସରକାରୀ ଘର୍ ମିଲିଛେ, ସେମାନେ ବି ବନାବନି କରୁସତ୍। ତ ଇଟା ଇ ପାଖର୍ ପାଖର୍ ଲୁକ୍ ମାନେ ନେଇ ବନାବାର୍ ତା, ସରକାରୀ ଘର୍ ନେଇ ମିଲବାର୍ ତା। ବାକି ଛିଆନ୍ ଘର୍ ମାନେ ଅଛେ ଏବେ ପତେ। ଆମର୍ ଘର୍ ଗୁଟେ ନେ ସବୁ ଏନ୍ତା କଖାର୍ ଡିର୍ ଯାଇଛେ ଯେ ପୁରା ଘରର୍ ଛିଆନ୍ ବେରହାତିକେ କଖାର୍ ବୁଟା ହେଇଗଲାନା। ଇଟା ନେ ଗୁଟେ ବୁଟା ରୁପା ହେଇଥିଲା ତ କେତେ ନି କେତେ ଡିର୍ ଯାଇଛେ। ଫୁଲ୍ ବି ଭଲ୍ ଧରିଛେ ଆରୁ ଫଲ୍ ବି ବନେ ଫଲିଛେ ନା। ଫଲ୍ଲା ବେଲ୍କେ ଖେଇ ବି ନି ପାରୁନା। ଆରୁ ଖନେ ବଡ଼୍ ବଡ଼୍ ହେଲେ ତ ପୁରା ଝିକର୍ ମାନେ ସବ୍ ଫାଟି ଫୁଟା ଯିବା ଓଜନ୍ କେ, ଯେନ୍ତା ଫଲ୍ ମନ୍ ଧରିଛେ ଯେ। ତାର୍ ପରେ ଇଟା ଆମର୍ ଘର୍ ସାଇଡ୍ର ପଡ଼ା ମାନେ ହେ, ଇଟା ଗଛେ ନେ ଚେରେ ମାନେ ବି ବସିଛେ, ମୁଇଁ ଭିଡ଼ିଓ।